everyone, welcome back to my channel. I hope ତମେମାନେ ସବୁ ଠିକ୍ ଠାକ୍ ଥିବ। ଫ୍ରେଣ୍ଡ, ମୁଇଁ ବି ଭଲ୍ ଅଛେ ନା। ତ ଫ୍ରେଣ୍ଡ, ଇଟା ମୁଇଁ ଯାଉଛେଁ ଗୁଟେ ଜାଗାକେ, ମାନେ ମୁଇଁ ଆଗକେ କହିବି, ତମେ ଭିଡିଓକେ କଣ୍ଟିନ୍ୟୁ ଦେଖ ଏଣ୍ଡ ଲାଷ୍ଟ ତକ୍ ଦେଖ। ଚାଲ, ମୁଇଁ ଆଗେ ଆଗେ କାଇଁ ଯାଉଛେ, ତମମାନକେ ଦେଖଉଛେ ଆଉ ଜଣାମି ଭିଡିଓ ଲାଷ୍ଟ। ତ ଫ୍ରେଣ୍ଡ, ଦେଖ ରାସ୍ତା କେନ୍ତା ହେଇଛେ ଆମର୍ ଆଡ଼େ। ବୋଲେ ଇ ରାସ୍ତା କେନ୍ତା ହେଇଛେ, ଇ ରାସ୍ତାରେ ମୁଇଁ ଯାଉଛେଁ। ବୋଲେ ଆମର୍ ପଡ଼ା ରାସ୍ତା ବୋଲ ତ ଇଟା। ଦେଖୁଛ କେନ୍ତା ରାସ୍ତା, ପୁରା ପିଚୁ ରାସ୍ତା ପଡ଼ିଛେ, ଦେଖୁଛ। ଦେଖ ରାସ୍ତା। ଇଟା ଆମର୍ ନିତିଦିନିଆ, ଇତିନେ ଆମେ ଗମନାଗମନ କରସୁଁ। ଇଟା ହେଲା ଆମର ପିଚୁ ରାସ୍ତା, ମେନ୍ ରୋଡ ଆଉ ସବୁ କିଛି ଇଟା ଅରୁଆ ରାସ୍ତା, ଇଟା ସବୁ କିଛି ନାଇଁ, ଇଟା ଆମର୍ ଲାଗି। ଇନ ଦେଇକିନା ଏକା ସବୁଆଡ଼େ ଯିବାକେ ପଡ଼ସି ବୋଲ ତ। ଦେଖ ଗାଇଜ୍, ଇଟା ହେଲା ଆମର ପଡ଼ାର ରାସ୍ତା। ଦେଖ ଏନ୍ତା ହେଇଛେ ବର୍ଷାରେ ପୁରା। ଇଟା ଯାହା ହେଲେ ବି ଅରୁମ୍ ପଡ଼ିକିନା ଟିକେ ଭଲ୍ ହେଇଛେ ବୋଲ ତ। ଆର୍ ସେ ସାଇଡ୍ ଦେଖଲା ବେଲେ ତମେମାନେ ବେହୋସ୍ ହେଇଯିବ। ନି କହେନା ସିଆଡ଼ର କଥା ଆରୁ। ଦେଖ। ଆମର୍ ଗାଁରେ ବର୍ଷା ମାସେ ବେଶୀ ପ୍ରୋବ୍ଲେମ୍ ଜାନସ, ବେଶୀ ପ୍ରୋବ୍ଲେମ୍। ଇଟା ବି, ଇଟା ଗଲା ବର୍ଷ କେନ୍ତା କରାହେଇଛେ, ନି ହେଲେ ଇଟା ଚାଲି ବି ନି ହଉଥିଲେ ନା। ଦେଖ ପୁରା ସେ ବର୍ଷା ମାସେ ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ନେଚରକୁ ଉପଭୋଗ କରନ୍ତୁ। ଦେଖ ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ପୁରା। ଦେଖ ଚାରିଆଡ଼େ ପୁରା ଦେଖ। ଇଟା ଆମର ବୁର୍ଲା ଦେଖୁଛ, ମାନେ ଜଙ୍ଗଲ ବୋ, ଆମର ଆଡ଼େ ବୁର୍ଲା ବି ବୋଲସନ୍ ନା। ଇଟା ଦେଖ, ଇ ଭିତରେ ମାନେ ମହୁଲ ଗଛଟା, ବୋଲେ ମହୁଲ ଗଛ ମାନେ ଅଛି ଆମରଟା। ଦେଖୁଛ, ତମେ ଗୋଟେ ଲୋକ ହେଲେ ଡରବ କି ନି? ଭାଲୁ ଥିସି, ତମେ ନି ଜାନ। ମୁଇଁ ଗୋଟେ ଲୋକ ହଉଛେ ଜାନସ, ମୋର୍ ବେଶୀ ସାହସ। ନାଇଁ, ନାଇଁ ମ, ହେନ୍ତା କିଛି ନି। ମୁଇଁ ଏ ଆମର୍ ଘରେ ଇନ ଅଛନ୍ ବୋଲି ହଉଛେ। ମୁଇଁ ଏକଲା କାଁ କରିମି ମା, ଆମର୍ ଡର ଲାଗ୍ସି। ଦେଖୁଛ, ଇଟା ଆମର୍ ଘରେ ଗଛ୍ ମାନେ କୁଟିକିନା ରଖିଛନ୍। ଦେଖୁଛ, କାଠ୍ ମାନେ, କାଠ୍ ଦରକାର୍ ଅଛି ବୋଲେ କୁହ, ମୁଇଁ ପଠେଇଦେବି। ଦେଖ, ଇଟା ମାନେ ସବୁ କାଟି କାଟିକିନା ବୋଲେ ତ ରଖାଯାଇଛେ। ଆରୁ ମୁଇଁ ଆସ୍ଲି ନା ଇଟା ଅଧା ଦୂର୍, ଅଧା ଦୂର୍ ଆସ୍ଲି ନା, ମୁଇଁ କାଇଁ ଯାଉଛେଁ ଯେ ସେଟା ଭିଡିଓ ଆଗକେ କହେମି। ତମେମାନେ ଭିଡିଓ ଇଟା ଦେଖ, ଇଟା ପୁରା ଘଡ଼ଘଡ଼େନ୍ ହେଇଛେ। ଆମର୍ ଆଡ଼େ ତ ଘଡ଼ଘଡ଼େନ୍ କି ଘଡ଼ଘଡ଼ୁ କହେସନ୍, ତମର୍ ଆଡ଼େ କାଣା କହେସ ଯେ ବୋଲ ତ? ଏଟା ଏନ୍ତା ତଲକେ ରାସ୍ତା ଯାଇଛେ ବୋଲ ତ। ଇଏ ଦେ ମା କାଫଲ ପଲିଛି ଇ ଗଛେ ନେ। ଜୁମ୍ କରିକିନା ଦେଖୁଛେଁ। ଦେଖୁଛ, ଏଟା କାଫଲ ପଲିଛି ଯେ। ଏଇଟା ଦେଖୁଛ, ଖାଇବାଟା ହେଲେ ଖାଇଦେବାଟା ନା। ତ ଫ୍ରେଣ୍ଡ, ଏଇଟା ମୁଇଁ ଏବେ ଅଧା ରାସ୍ତାକେ ଆସ୍ଲି ନା, ଆଉ ଟିକେ ଆଗ୍ନେ ଆମର୍ ଘରେ ନେ ସେନ ଡଲି ଲୋକେ କାମ୍ କରୁଛନ୍ ବୋଲେ ତ ଯେନ୍ କପା ରୁପା ହେଇଛେ ଯେ ହେନ। ତ ମୁଇଁ ଯାଉଛେଁ ବୋଲେ ତ ସେନ କାଁ କରୁଛନ୍ ଯେ। ଭିଡିଓକେ ଲାଷ୍ଟ ତକ୍ ଦେଖିବ। ଆଉ ଇଟା ଗୁଟେ ଦେଖୁନ୍ କେତେ ମସ୍ତ ଦିଶୁଛେ ଯେ। ବାକି ଇଟା ହାତେ ଲାଗିଲେ ଖାରି ନିସି ପରେ, ବ୍ଲଡ୍ ବାହାରସି ବୋଲସନ୍। ଏଇ ସାଇଡ୍ ବି ହେନ୍ତି ହେଇଛେ, ଦେଖ ପୁରା ମସ୍ତ ଦିଶୁଛେ। ୱାଓ, ୱାଓ, ଲା ଲା ଲା। ଇଟା ତଲି ଫିକିଛନ୍, ଯେନ୍ ଧାନ୍ ତଲା ବୋଲେ କାଣା ନ ପଲା ରୁପସନ୍ ଯେଟା ଫିକା ଯାଇଛେ। ଇଟା ହେଲା ମଉସି ଘରଟା ଇଟା। ଦେଖ ଏନ ଫିକିଛନ୍, କେତେ ଗ୍ରୀନ୍, କେତେ ମସ୍ତ ଦିଶୁଛେ। ୱାଓ, କେତେ ବଢ଼ିଆ ଦିଶୁଛେ ଦେଖୁଛ। ତ ଗାଇଜ୍, ଇଟା ଆମର୍ ଘରେ, ଇଟା ସଭେ ଲୋକ୍ ଇଟା ଡଲି ଆଡ଼େ ଯେନ୍ କପା ହୁଡ଼ା ମାନେ ଯେନ୍ ନେଇ ଦେସନ୍, ହେଟା କରି ଆସିଥିଲେ, ଇଆଡ଼େ ଆସିଥିଲେ ବୋଲ ତ। ଆରୁ ହେନ ଭାତ୍ ଖାଉଛନ୍ ଯେ ଭିଡିଓରେ ନାଇଁ ଦେଖା ହେନ। ଭାତ୍ ଖାଇବା ଟିକେ ଭିଡିଓରେ ଦେଖାସ, କେନି ଦେଖା ହେନ। ଦେଖ, ଇଟା ଆମର୍ ଗାଡ଼ି ଇନ ରଖିଛନ୍। ଏତେ ଇନ ରଖିଛନ୍। ଆରେ ଦେ ଇଟା ଦେଖ, ଇଟା ଆମର୍ ଡୁଲି ମାନେ ଇଟା। ଏଦେ ବୋଲେ ଇଟା କରାହେଇଛେ। ଝାର୍ ମାନେ ବେଶୀ ହେଇଛେ ଇଟା। ଏବେ ଇଟା ଗାଡ଼ି ତୁସବେ, ଇଟା କାଦୋ କରସନ୍ କି କାଁ କରସନ୍ ଯେ ପରେ ରୁପବେ। ଇଟା ଦେଖ, ଇ ରାସ୍ତା ଇଆଡ଼୍ ଇ ସାଇଡ୍‌ର ଇଟା ଯେତ୍କି ହେଟା ଆମର୍ ଡୁଲି ଆରୁ ଇଆଡ଼େ ଯେତେ ଅଛେ ଇଟା ହେଲା ସେ ବୋଲେ ହେ ଗାଁଟା ବୋଲ ତ ଇଟା। ଇଟା ମାନେ ଦେଖ, ଇଟା ମାନେ ଦେଖ, ପୁରା ଦେଖ, ଇଆଡ଼େ ଆସଲେ ଏତେ ବଢ଼ିଆ ଲାଗ୍ସି ଯେ ନି କହନା। ପୁରା ସବୁଆଡ଼େ ପୁରା ଦେଖ, ଏଇଟା ତ ପାଣି ଦେଖ, ଇନ ପୁରା ବନ୍ଦ ବାଗି ହେଇଯାଇଛେ ଦେଖ। ଦେଖ ସିଆଡ଼େ ଡୁଙ୍ଗୁର। ଦେଖ, ମୁଇଁ ଏଇ ରାସ୍ତା ନେ ଏବେ ଯିବି। ଦେଖୁଛ, ଇଆଡ଼େ ରାସ୍ତା ମାନେ ଏତେ ଖତରା ହେଇଛେ ଯେ ନି କହନା। ଫିର୍ ବି ଯିବାକୁ ପଡୁଛେ, ଡେଲି ଲାଇଫ୍ ଇଆଡ଼େ। ଦେଖ ସିଆଡ଼େ ଦେଖ, ସେଇଟା ଆମର କାନ୍ଦୁଲ ଡୁଙ୍ଗୁର ବସନ୍। ମୁଇଁ ଟିକେ ଜୁମ୍ କରୁଛେ, ଜୁମ୍ କରୁଛେ ଦେଖ। ଏଇଟା ହେଲା କାନ୍ଦୁଲ ଡୁଙ୍ଗୁର। ଦେଖ, ଜୁମ୍ କରୁଛେ, ପାଖରୁ ପୁରା ଦିଶୁଛେ କେତେ। ଆର୍ ସିଆଡ଼େ ଡୁଙ୍ଗୁର ମାନେ ଅଛେ ଦେଖୁଛ, ପୁରା ଲାଗି ଲାଗି ଅଛେ ନା। ସିଆଡ଼େ କେତେ ମସ୍ତ ପୁରା ପାହାଡ଼, ସିଆଡ଼େ ବି ଡୁଙ୍ଗୁର ମାନେ ଅଛେ, ମାନେ ଆମର ଇଆଡ଼େ ଚାରିଆଡ଼େ ଡୁଙ୍ଗୁର। ତ ପୁରା ଗାଁର ପରିବେଶ ତ ପୁରା ମସ୍ତ, ମାନେ ଗାଁରେ ରହିବା ଟା ଗୋଟେ ଅଲଗା ପ୍ରକାର ମଜା ଫ୍ରେଣ୍ଡ। ଯେନ୍ ମାନେ ଗାଁରେ ରହୁଛେ ସେମାନେ ଏକା ଜାନବ, ମାନେ ଏତେ ଭଲ୍ ଲାଗ୍ସି, ମାନେ କିଛି ମାନେ ଚେଁ ଚେଁ ମେଁ ମେଁ ବୋଲେ ଟାଉନ୍‌ରେ ଯେନ୍ ପଲ୍ୟୁସନ୍, ଫେର୍ ଗାଡ଼ି ମଟର ମାନେ ଏତେ ସାଉଣ୍ଡ ହେସି, ସେଥିନୁ ଟିକେ ବଚିକରି ରହବାର୍ ପଡ଼୍ସି। ଦେଖ, ପୁରା ଇଆଡ଼େ ଆସଲେ ପୁରା ମାଇଣ୍ଡ ପୁରା ଫ୍ରେଶ୍ ହେଇଯିବା। ଆଉ କେତେ ମସ୍ତ ଲାଗ୍ସି ଇଆଡ଼େ ଆସଲେ, ପୁରା ହାବା ବି ପୁରା ମସ୍ତ ଆଇସି। ଏତେ ସାରା ଗଛ୍ ମାନେ, ମାନେ ଆର୍ ସେ ଭିତରକେ ଗଲେ ନା, ବୋଲଲା ଭିତରକେ କେତେ ପ୍ରକାର ଗଛ୍ ମାନେ ଅଛେ, ଫଲ୍ ମାନେ ଦେଖବ, ତାପରେ ନୂଆ ନୂଆ ପ୍ରକାର ମାନେ ଖାଇବାର୍ ଜିନିଷ୍ ସବୁ ଗଛ୍ ମାନେ ଅଛେ, ଏତେ ପ୍ରକାରଟା ମାନେ ଅଛେ ଯେ ମାନେ ଅଜବ ଅଜବ ଟା ଏମିତି ସେନା ନିଜେ ବୋଲେ ତ। ଦେଖ, ଏଇ ରାସ୍ତା ମାନେ ପୁରା ପାଣି ମାନେ ମଝି ମଝି ଜମି ଯାଇଛେ। ଇହାଦେ ଦେଖ, ବକ୍ ପିଲାମାନେ ପୁରା ଲାଇନ୍ କେ ଲାଇନ୍ ବସିଛନ୍। ୟା, କେତେ ମସ୍ତ ଦିଶୁଛନ୍ ଦେଖୁଛ। ଲା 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 ଲା। ବୁଆ, ମୁଁ ଆମର କଥା ଶୁନଲା କେତେ ମାନେ ଉଡ଼ି ଉଡ଼ା ଯାଉଛନ୍ ନାରେ ବୁଆ। ନି କହନା, ଉଡ଼ି ପକଉଛନ୍। ଦେଖ, ଆମର୍ ରାସ୍ତା ଟିକେ ଦେଖ ନା ଇଟା। ଇଟା ଏନ୍ତା ହେଇଛେ ଯେ ଆର୍ ଦେଖ, ସିଆଡ଼େ ଦେଖ, ପୁରା ସିଆଡ଼ର ଭିଉ ଟିକେ ଦେଖ ତ, ପୁରା ଯେନ୍ ପାହାଡ଼ ମାନେ ଲାଗି ଲାଗି ଅଛେ। ତ ଟିକେ ଜୁମ୍ କରୁଛେ, ରୁହ, ଦେଖ, ଦେଖ। ପୁରା ସେଟା ଟାୱାର ଖୁଟା ଜାନସ, ଆମର ଆଡ଼େ ଏନ୍ତା ଟାୱାର ଖୁଟା, କିନ୍ କିନ୍ ଗାଁ ସାଇଡ୍ ଏନ୍ତା ଟାୱାର ଖୁଟା ମାନେ ଅଛି ଯେ କମେଣ୍ଟ କରବ। ଇତାର ବେଶୀ ପାୱାର କେ ବୋଲେ ଭୋଲ୍ଟେଜ୍ କାଣା କହେସନ୍ ଯେ। ଏଟା ଆମର୍ ପଡ଼ାଟା କେ ହେଇକିନା କେନ୍ତା, ପଡ଼ା ଟିକେ ହେଇକିନା ଏଟା ଯାଇଛେ ସବୁ। ଏଟା ଦେଖ, ଏନ୍ତା ଯାଇଛେ, ଏଟା ୱାୟାର ଟାଣା ହେଇଛେ। ଏଟା ବେଶୀ ଉପରେ ଅଛେ, ଏଟା ମୁଇଁ ଜୁମ୍ କରିଛେ, ପାଖେ ପୁରା ଦିଶୁଛେ। ଦେଖ, ଏଟା ଯାଇଛେ, ହେନ୍ତେ ଯାଇଛେ। ଦେଖ, ଏଟା ମାନେ କେତେ କେତେ ଦୂରେ ଛାଡ଼ିକିନା ଅଛେ, ସେଟା ତ କହି ନି ପାରେ। ବାକି ଏଟା ଏନ୍ତା ଯାଇଛେ, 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 ଯାଇଛେ। ଏଟା ଦେଖ, ଏଟା ସେ ଡୁଙ୍ଗୁର କେ ପୁରା, ସେ ଡୁଙ୍ଗୁର ଭିତରେ ହେଇକିନା କେନ୍ତା ଏଟା ଯାଇଛେ, ସେ ସାଇଡ୍ ଏଟା ଯାଇଛେ। ଆସିଗଲା, ଆସିଗଲା ମେନ୍ ରୋଡ। ଦେଖୁଛ, ଏଟା କେନ୍ତା କିନା ଗୁଟେ ମାନେ ଲୋକ୍ ଚାଲି ପାରବା? ଓହୋ, ଦେଖ, ମାନେ ଏନ୍ତାଟା କିଏ କିଏ ଫେସ୍ କରିଛି, ମକେ ଟିକେ କହେବ ତ। ଆମେ ତ ଡେଲି ଲାଇଫ୍ ମାନେ ନିତି ଦିନିଆ ଏଟା ମାନେ ଆସ୍ ଯା ହଉଛୁ, ମାନେ ଆମେ କାଏଁ ବୋଲମୁ? ଦେଖୁଛ, ପୁରା ରାସ୍ତା ଏଟା ଗୋଡ଼ ଗୁଡ଼ା ଅଲଜି ହେଇଯିବା ଏନ୍ତା ତି। ଦେଖୁଛ ତ ଫ୍ରେଣ୍ଡ, ଆମର୍ ପଡ଼ାକେ ଯିଏ ଆଇବ ବୋଲେ ବାଟେ ନେ ଗାଡ଼ି ଗୁଡ଼ା ନେ ଅଲଜି ଉଲଜା ଯିବ ନା। ବର୍ଷା ମାସେ ବୋଲ ତ, ଖରା ମାସେ ଏନ୍ତା ବି। ଏଟା ଟ୍ରାକ୍ଟର ଏଟା ମାନେ ଯାଇଛେ, ଏନ୍ତି ଅବସ୍ଥା କରିଦେଇଛେ। ଓଃ, ଗୋଡ଼ ଗୁଡ଼ା ସବୁ ମଇଲା ହେଇଗଲା ନା ଫ୍ରେଣ୍ଡ, କାଏଁ କରବ? ମାନେ ଇମ୍ପୋର୍ଟାଣ୍ଟ କାମ୍ ନେ ଯାଉଛେଁ ମୁଇଁ, ଜାନଲ, ନି ହେଲେ ଏନ୍ତା ତି ହେଇ ଇଆଦେ ଦେଖ, ଇଆଦେ ବନ୍ଧ ଗୁଟେ ଅଛେ ଛୋଟଟା ହେତେ ଇନ। ମୁଇଁ ଇନ ଟିକେ ଗୋଡ଼ ଟିକେ ଧୋଇ ଯାଇସି, ମୋର୍ କାଦୋ ହେଇଗଲା ନା, ଭଲ୍ ନାଇଁ ଲାଗବାର୍, ଗୋଡ଼ ଟିକେ ଧୋଇ ଯାଇସି। ଦେଖ ଗାଇଜ୍, ଦେଖ ବନ୍ଧ, ପୁରା ପାଣି ପୁରା ଟହଲ ମହଲ ହଉଛେ, ପୁରା ପବନ କେନ୍ତା ମସ୍ତ ହଉଛେ। ଆଉ ଏଟା ଗୋଡ଼ ଟିକେ ଧୋଇ ଆସୁଛେ, ମାନେ କାଦୋ ହେଇଗଲି କେନ୍ତା, ଗୋଡ଼ ଟିକେ ଧୋଇ ଦେସି ଆଉ ଯିମି ମୋର୍ କାମରେ ମୁଇଁ। ଦେଖ, ଏଇଟା ପୁରା ପାଣି, ବର୍ଷା ମାସେ ଯେ ପାଣି ପୁରା ଫୁଲ୍ ହେଇଛେ, ଖରା ମାସେ ଇନ ପାଣି ଶୁଖି ଯାଇଛେ। ଇନ ସେ ମାମା ଘର ବନ୍ଧ ଇଟା, ଏଟା ଇନ ମାଛ୍ ମାନେ ଛାଣି ଥିସନ୍ ଇନ। ତ ଏବେ ମୁଇଁ ଯାଏସି। ଫ୍ରେଣ୍ଡ, ଇନ ବି ଯେନ୍ ପଲା ମାନେ ପୁରା ଇନ ଫିକିଛନ୍ ରୁବେ ଯେ କେତେ ମସ୍ତ ଦିଶୁଛେ ଏଟାରେ। ଆଉ 2-4 ଦିନ ଗଲା ପରେ ଏଟା ହେବା ନା, ହେଇଯିବା ନା। ଦେଖ, କେତେ ମସ୍ତ ଦିଶୁଛେ ପୁରା। ଆର୍ ଦେଖ, ମୁଇଁ ଯେନ୍ ପଡ଼ାକେ ଆସିଛେଁ, ସେ ପଡ଼ା ରାସ୍ତା ବି ଏନ୍ତା ଅଛେ, ଦେଖୁଛ। ତ ଫ୍ରେଣ୍ଡ, ଇଟା ମୁଇଁ ଘରକେ ଯାଉଛେଁ ନା ବୋଲେ ତ, ଆଉ ତମେମାନେ ଭାବୁଥିବ ଇଟା କାଇଁ ଯାଇଥିଲା ବୋଲି। ତ ମୁଇଁ ତମମାନକେ କହିଥିଲି ଭିଡ଼ିଓ ଏଣ୍ଡରେ କହେମି ବୋଲି, ତ ମୁଇଁ କହିଦଉଛେଁ। ଆକ୍ଚୁଆଲି ନା, ଆମର୍ ପଡ଼ାରେ 3 ଦିନ ହେଲା ନା, ଆମର୍ ପଡ଼ାକେ ଲାଇଟ୍ ନି ଆସବାର୍। ତ ଫୋନ୍ ମାନେ, ଲାଇଟ୍ ମାନେ ଚାର୍ଜ କରବାର୍ ଲାଗି ବହୁତ ପ୍ରୋବ୍ଲେମ୍ ହଉଛେ। ତ ମୁଇଁ ଇଟା ଆମର୍ ପାଖର୍ ପଡ଼ା ଗୋଟକେ, ମାନେ ପାଖର୍ ବି ନି ନା, ବେଶୀ ଦୂର୍ ନା, ସେନକେ ଇଟା ମୁଇଁ ଚାର୍ଜ କରି ଆନିଥିଲି, ଫୋନ୍ ଚାର୍ଜ କରି ଆନିଥିଲି ମୋରଟା, ଆଉ ଗୋଟେ ମୋର୍ କାକା ଘରଟା, ସେଟା ମୁଇଁ ଚାର୍ଜ କରି ଦେଇଛେଁ ସେଟା ବୋଲେ ତ। ତ ଇଟା ଗଲା ବେଲେ ତ ବର୍ଷା ନି ହଉଥି ବୋଲେ ତ, ଏବେ ବର୍ଷା ହଉଛେ। ତ ଦେଖ, ଇଟା ଫଟା ଛତା ଗୋଟେ ମକେ ମିଲଲା, ଯେନ୍ତା ବି ହଉ ନି ଭିଜବା ଯେ ବଡ଼ କଥା। ଏଟା ଛତା ଗୋଟେ ଦେଲେ ଯେ ଇଟା ଆସୁଛେଁ, ମାନେ ଇଟା ଅଧା ରାସ୍ତା ନି ହେଇଛେଁ। ଆରୁ ସେ ମୋର୍ ମାଉସୀ ନାଇଁ ଯା ନା, ଖାଇବୁ, କାଲ୍‌କେ ଯିବୁ ବୋଲିଥିଲା ଯେ ମୁଇଁ ପୁରା ଆଉ ଅଲଗା ଦିନେ ଆସ୍ଲେ ରହେମି ନା ବୋଲି ଭୁଲା କିନା ଯେନ୍ତା ସେନ୍ତା କିନା ବୁଲେଇ ଆସିଛେଁ ଇଟା। ମାନେ ବର୍ଷାରେ ବି ରହେବାର୍ଟା ମତେ ଠିକ୍ ନି ଲାଗି। ଆଉ ଇଟା ମୁଇଁ ଅଧାନେ ଅଛେଁ, ଇଟା ଅଧା ରାସ୍ତାନେ ଅଛେଁ। ଏବେ ମୁଇଁ ଟିକେ, ମାନେ ଏବେ ତ ଏମିତି କାଦୁଅ ଯିବାକେ ବେଶୀ ଲେଟ୍ ହେଇଯିବା ନା। ତ ଆମର୍ ଆଡ଼େ ନାଇଁ କହନା, 3 ଦିନ ହେଲା ଲାଇଟ୍ ନାଇଁ ଆବାର୍। ଯେନ୍ ହେଦିନ ବେଶୀ ବର୍ଷା ହେଲା କେଁ, ତ ଯେନ୍ ଖମ୍ବା ମାନେ ଯେନ୍ ହେନ ପୁରା ଉଲ୍ଟି ଯାଇକିନା ସେ କାଣା ଗୋଟେ ଗୁରିଲା ବାଗି ହେଇଯାଇଛେ କେଁ, ତ ସେଟା କାଢ଼ବାକେ ଟିକେ ଲେଟ୍ ହେବା। ତ ହେଥିର୍ ଲାଗି ଲାଇଟ୍ କେବେ ବନାବେ ଯେ ସେଟା ତ ମୁଇଁ କହି ନାଇଁ ପାରେ। ତ ବହୁତ ପ୍ରୋବ୍ଲେମ୍ ହଉଛେ। ତ ଆମର୍ ପଡ଼ା ମାନେ ସିଆଡ଼େ ତ ଆମର୍ ରାସ୍ତା ଟିକେ ଭଲ୍ ନି ନା, ଇଟା ଗୋଟେ ଟିକେ ଭଲ୍ ରାସ୍ତା ବୋଲସି ନା। ତ ଇଆଡ଼େ ଅକା ଇଆଡ଼ୁ ଆଏବାକେ ପଡୁଛେ ପଡ଼ାକେ। ତ ଇଟା ମାଉସୀ ଘରେ ନ ଅଛି ସେ ମାଉସୀ। ତ ସେଟା ମୁଇଁ ଆସିଥିନି, 1 ବଜାରେ ଆସିଥିନି, ଆର୍ ଏଟା ହେଲେ ଗଲା ନା ବିଚେର୍। ସେ ମତେ ନାଇଁ ଜାନ ବୋଲୁଥିଲା, ଫିର୍ ବି ରୋଷେଇ କରିଛି, ଫିର୍ ବି ମୁଠା ମାନେ ଯେନ୍ତା ସେନ୍ତା କିନା ବି ଜାଣା ଜାଣା କହି କହି କିନା ଟା ଭାଗି ଆସିଛେ। ଆର୍ ବର୍ଷା ବି ଏଇଟା ଟିକେ ଟିକେ ହଉଛି, ମାନେ ବେଶୀ ତ ନାଇଁ ହେବାର୍ ଯେ ଟିକେ ଟିକେ ହଉଛି। ଫିର୍ ବି ଏଇଟା ମୁଁ ଭିଡ଼ିଓ କରୁଛି, ମୋର୍ ଫୋନ୍ ବି ଭିଜି ଯାଉଛି ମା ଟିକେ ଟିକେ ଏଇଟା। ଓ ମାଇ ଗଡ୍, ଆଉ ଟିକେ ବର୍ଷା ହଉଛି। ତ ଫେନ୍ ଏବେ ଟିକେ ଅଧିକ ବର୍ଷା ହଉଛି ନା, ମୁଇଁ ଘରକେ ଯାଇକିନା ଭିଡ଼ିଓରେ ଆସୁଛି। ଦେଖ ଗାଇସ୍, ଦେଖ, ଏବେ ଟିକେ ଅଧିକ ବର୍ଷା ହଉଛି। ଦେଖ, ଦେଖ, ଏଇଟା ମୁଇଁ ଏଇଟା ଏକଲା ଯାଉଛେ। ଦେଖ, ବର୍ଷା ହେଉଛି। ତ ଫ୍ରେଣ୍ଡ, ମୁଇଁ ଘରକେ ଯାଇକିନା ଭିଡ଼ିଓରେ କରୁଛି। ତ ଫ୍ରେଣ୍ଡ, ଏବେ ମୁଇଁ ଘରକେ ଆସଲି ନା, ମାନେ ବର୍ଷା ହଉଥିଲା ତ ମୋର୍ ଫୋନ୍ ଭିଜି ଯାଇଥିଲା ଟିକେ ଟିକେ, ତ ମୁଇଁ ସେନ ଭିଡ଼ିଓ ନାଇଁ କରେ ବୋଲି। ତ ଫ୍ରେଣ୍ଡ, ଆମେ କାଲି ବି ଏଇଟା ନିବି ଆର୍ମି କିନା ଚାର୍ଜ କରି ନେଇଥିନୁ। କାଲି ତ ମାନେ ଯିବା ବେଲେ ବି ବର୍ଷା ହଉଥିଲା, ଆସବା ବେଲେ ବି ବର୍ଷା, ମାନେ ଛତା ଉଡ଼ିଥିନୁ ବି ଯେନ୍ତା ପବନ ହଉଥିଲା ଯେ ପୁରା ଆମେ ଭିଜି ଭିଜି, ମାନେ ଗଲା ବେଲେ ବି ଭିଜି ଗଲୁ, ଆସଲା ବେଲେ ବି ଭିଜି ଗଲୁ। ସେଥିଲାଗି ଭିଡ଼ିଓ ଫିଡ଼ିଓ କିଛି ନି କରିନା, ମାନେ ଆମେ କେନ୍ତା କିନା ଯାଇକିନା ଘରକେ ଆଏସୁଁ ସେତି ଚିନ୍ତା ଥିଲା ନା। ତ ଆଜି ଗଲା ବେଲେ ବର୍ଷା ନି ହଉଥିଲା, ଆସଲା ବେଲେ ବର୍ଷା ହେଇଗଲା। ତ ଫ୍ରେଣ୍ଡ, କେବେ ଲାଇଟ୍ ବନାବେ ଯେ ବୁଆ? ଲାଇଟ୍ ନାଇଁ ଆସବା ତକ୍ ମା ହେନ୍ତା ହି ଗୁଲଗୁଲା ହେବାକେ ପଡ଼ବା ନା, ଅଲଗା ପୁଡ଼ାକେ ଚାର୍ଜ କରି ନଉଥିବାକେ ପଡ଼ବା। କେତେ ଦିନ ଏନ୍ତା ହେବା ଯେ ମା? ଆଜି ସାଙ୍ଗେ 3 ଦିନ ହେଇଗଲା ନା, ମାନେ ନାଇଁ କହ ନା, ମାନେ ଅନ୍ଧାରରେ ପୁରା ଲାଇଟ୍ ନାଇଁ ନା ଯେ ଏଇଟା ପୁରା କେନ୍ତା ଗୋଟେ ଡୁମା ଡୁମା ବାଗି ଲାଗିଯାଉଛି ନା ରାତି ହେଲେ। ତ ଦେଖ, ଏଇଟା ମା ମାନେ ଶାଢ଼ୀ ମାନେ ଏଇଟା ମାନେ ବର୍ଷା ବି ଯେନ୍ତା ହଉଛି ଯେ ଏଇଟା କପଡ଼ା ଲତା ମାନେ ବି ଶୁଖବାର୍ ନି ଯେ। ଦେଖୁଛ, ଏଇଟା ଏନ ଘରେ ନି ଏଇଟା ଡୋର୍ ବାନ୍ଧିକିନା ଏଇଟା ଶୁଖେଇଛନ୍। ଏଇଟା ମାନେ ଗୋଟେ ଗୋଟେ 3-4 ଦିନ ହେଲେ ଶୁଖୁଛି। ସେଟା ବି ଶୁଖବାର୍ ବି ନାଇଁ ଯେ ପୁରା କପଡ଼ା ଲତା ମାନେ ସବୁ ପଡ଼ିଛି। ଏଇଟା ଗୋଟେ ଘରେ ପୁରା ସେଟା ସବୁକେ ଏଇଟା ଓଦାଟା ମାନେ ଖାଲି ଏଇଟା ରଖିଛନ୍। ତ ଫ୍ରେଣ୍ଡ, ମୁଇଁ ବି ଟିକେ ଟିକେ ଭିଜି ଭିଜା ଗଲି। ତ ଫ୍ରେଣ୍ଡ, ଭିଡ଼ିଓକୁ ମୁଇଁ ଇନ ଷ୍ଟପ୍ କରୁଛେଁ। ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓକୁ ଗୋଟେ ଲାଇକ୍ କରବ, ସେୟାର କରବ ଏଣ୍ଡ ମାଇ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବ। ରହୁଛି, ବାଏ ବାଏ।